ନମସ୍କାର ସବୁ ଦର୍ଶକ ଶ୍ରୋତା ବନ୍ଧୁ ମାନକେ। ଆଉ ଆଜି ଗୁଟେ ବହୁତ ଖୁସିର ଦିନଟେ। ଆମେ ଇହାଦେ ଡୁଙ୍ଗରିପାଲି MS ଷ୍ଟୁଡିଓରେ ଅଛୁ ବର୍ତ୍ତମାନ। ଆଉ ବହୁତ ସୁନ୍ଦର ବେୱଫା ସଙ୍ଗଟେ ଆମର ରେକର୍ଡିଂ ସରି ଯାଇଛେ। ତ ଜଣଙ୍କର ଜୀବନରେ ଘଟି ଯାଇଥିବା, ତାଙ୍କର ଲାଇଫରେ ଘଟି ଯାଇଥିବା ଗୁଟେ ଲଭ୍ ଷ୍ଟୋରିକେ ନେଇକରି ଗୁଟେ ଫୋକ୍ ଗୀତଟେ ଆମର ବନିଛେ। ଆଉ ଆସନ୍ତା କାଲି ଆମର ସାହୁ ଟିଭି ୟୁଟ୍ୟୁବ୍ ଚ୍ୟାନେଲରେ ବହୁତ ଜଲ୍ଦି ଅପଲୋଡ ହେବା। ଆଉ ଆପଣମାନେ ଯେନ୍ତା ଗୀତକେ ଶୁନବେ, ଆପଣମାନଙ୍କର ଆଖିରୁ ପାନି ଭରି ଯିବାର ଲେଖେ ହେନ୍ତା ଗୀତ ଲେଖା ହେଇଛେ। ତ ଜଣଙ୍କର ଲାଇଫ ଷ୍ଟୋରି ସେଟା, ଲଭ୍ ଷ୍ଟୋରିକେ ନେଇକରି। ତ ଯେନ୍ ମାନେ ବି ଆମର ସାହୁ ଟିଭି ୟୁଟ୍ୟୁବ୍ ଚ୍ୟାନେଲକେ ନୂଆ ହେଇକରି ଆସିଛନ୍, ସମସ୍ତଙ୍କୁ ବିଶେଷ ବିଶେଷ ଅନୁରୋଧ, ତ ଗୁଟେ ସବସ୍କ୍ରାଇବଟେ କରି ଦେଇଥିବେ, ଯାହାର ଫଳରେ କି ଆପଣମାନେ ଆମର ଷ୍ଟୁଡିଓ ଭର୍ସନ ଗୀତ ମାନେ ଶୁଣି ପାରବେ। ନୂଆ ନୂଆ ଗୀତ ମାନେ ବି ଆମର ରେକର୍ଡିଂ ସରି ଯାଇଛେ। ତ ଆସନ୍ତା କାଲି ଆମର ବେୱଫା ସଙ୍ଗ ଅପଲୋଡ ହେବା। ତ ଦୟାକରି ସମସ୍ତେ ଯେନ୍ ବନ୍ଧୁମାନକେ ଭଲ ଲାଗ୍ବା, କମେଣ୍ଟ ମାଧ୍ୟମରେ ଜଣାବେ। ଆଉ ନାଇଁ ଭୁଲବେ, ଆସନ୍ତା କାଲି 9:30ରେ ଅପଲୋଡ ହେବା ଆମର ସାହୁ ଟିଭି ୟୁଟ୍ୟୁବ୍ ଚ୍ୟାନେଲରେ। ତ ଯେନ୍ ମାନଙ୍କର ଜୀବନରେ ବି ଇ ଯେନ୍ ଗୀତ ମୁଇଁ ଗାଇଛେଁ, ତାଙ୍କର ଲାଇଫରେ ଏନ୍ତା ଘଟିଛେ, ନିଶ୍ଚିତ ଭାବରେ କମେଣ୍ଟରେ ଜଣାବେ। ଆର୍ ଆମର ଗୀତ କେନ୍ତା ଲାଗଲା, କମେଣ୍ଟ ମାଧ୍ୟମରେ ଜଣାବେ। ତ ମୋର୍ ସାଙ୍ଗେ ଆସିଥିଲେ ଆମର ଯେନ୍ କି ଆମର ବୟୋଜ୍ୟେଷ୍ଠ ଗୁରୁ ଶ୍ୟାମ ଦାଦା। ତ ଗୀତ ଆମର ରେକର୍ଡିଂ ସରି ଯାଇଛେ, ତ ଗୀତର କେନ୍ତା ଲାଗଲା, ଟିକେ ଦୁଇ ପଦ ମତାମତ ଦେବେ। ଯେନ୍ତା ମୁଇଁ ତ ପ୍ରୋଗ୍ରାମ ଆଜି ଆସିଥିନା ସିଆଡ଼ୁ, ଆଜକେ ଏଇଛୁ ଆମର MS ଷ୍ଟୁଡିଓକେ। ଫେରେ ଗୀତ ଶୁନି ଶୁନି ମୁଇଁ ଶୁନୁଥିନା, ଆଖିରୁ ପେନ୍ ବାହାରୁଥିଲା। ମୋର୍ ଲାଇଫରେ ଫେର୍ ଏନ୍ତା ଘଟଣା ଗୁଟେ ଘଟିଛେ। ଘଟିଥିଲା, ହେଥିର୍ ଲାଗି ଫେର୍ ମୁଇଁ ଏନେ ନି ରହିପାରନି, ଆସ୍ନି ଆରୁ ଦୁସରା କୁଆଡ଼େ ଟିକେ ମୁଇଁ ଉହଲ୍ନି ଆର୍ ସେ କଥାକେ ମୁଇଁ ଭାବୁଥିନି। ଫେର୍ ରେକର୍ଡ ସରଲା, ଇହାଦେ ଫେର୍ ଆମେ ଯିମା ଆମର୍ କାର୍ଯ୍ୟକ୍ରମକେ। ଭୁଲ ଥିଲେ କ୍ଷମା ଦେବ। ନମସ୍କାର। ନମସ୍କାର ଦର୍ଶକ ବନ୍ଧୁ, ଆପଣମାନଙ୍କର ଏତେ ଭଲ ପାଇବାର ଦେଖିକିରି ରମାକାନ୍ତ ଭାଇକେ ମୁଇଁ ଆପଣମାନଙ୍କୁ ଆହୁରି ଟିକେ ମିଠା କରବାର୍ ଲାଗି, ଆହୁରି ଟିକେ ମାଧୁର୍ଯ୍ୟ କରବାର୍ ଲାଗି ରମାକାନ୍ତର କଣ୍ଠରୁ ଗୋଟେ ଷ୍ଟୁଡିଓ ଭର୍ସନ ଗୀତ କଲେ କେନ୍ତା ଲାଗ୍ବା ବୋଲିକିରି ମୁଇଁ ଚେଷ୍ଟା କରିଛେଁ ଆପଣମାନଙ୍କୁ ମିଠା ଦେବାର୍ ଲାଗି। ଆପଣମାନେ ନିଶ୍ଚିତ ଭାବେ ଏ ଗୀତର ଝଲକ ବି ଦେଇ ଦଉଛେଁ ଆପଣମାନଙ୍କୁ, ଦେଖବେ ଆଉ ଭଲ୍ ଲାଗ୍ବା ଯଦି ନିଶ୍ଚିତ ଭାବେ ୱେଟିଂ କରିଥିବେ। ଆଉ କେନ୍ତା କଲେ ମିଠା ଲାଗ୍ବା, ନିଶ୍ଚିତ ଭାବେ କମେଣ୍ଟ ମାଧ୍ୟମରେ ଜଣାବେ, ଯାର୍ ଫଳରେ କି ଆହୁରି ଆଗକେ ଆପଣମାନଙ୍କୁ ଆଉ ତିନିଟା ଗୀତ ଆସ୍ବା ବହୁତ ଜଲ୍ଦି, ଯେନ୍ଟା କି ଧୋକା ସଙ୍ଗ ମାନେ ହେଇଛେ। ଆଉ ବହୁତ ବଢ଼ିଆ ମାତ୍ରାରେ ସେ ଗୀତକେ ସଜେଇଛନ୍ ଆମର ତେଜରାଜ ନାଗ, ଆଉ ଗୀତ ବି ଲେଖିଛନ୍, ବହୁତ ବଢ଼ିଆ ହେଇଛେ। ନିଶ୍ଚିତ ଭାବେ ଅପେକ୍ଷା କରୁନ୍। ଆଉ ଆପଣମାନେ ତ ବର୍ତ୍ତମାନ ଦେଖୁଥିବେ, ଟ୍ରେଣ୍ଡିଂରେ ଚାଲିଛେ ତେଜରାଜ ନାଗ ଆଜ୍ଞାକର ଗୀତ, ଯେନ୍ଟା କି ତ ହେନ୍ତା ଆମର୍ ଗୀତ କେ ବି ଭଲ୍ ପାଇବାର୍ ଦଉନ୍। ଆଉ ରମାକାନ୍ତ ଭାଇକେ ଯେନ୍ ଭଲ୍ ପାଇବାର୍ ଦେଇଛନ୍, ତାହାକେ ଆର୍ ଗୁଟେ ପାଉଁଜ୍ କେନ୍ତା କରି ଚଢ଼ବେ ସିଢ଼ିରେ, ସେଟା ଭାବିକିରି ନିଶ୍ଚିତ ଭାବେ ଇ ଭିଡ଼ିଓକେ ନିଜର ସାଙ୍ଗସାଥିକେ ସେୟାର କରବେ। ଆଉ ଇ ଆମର୍ କେନ୍ତା ଲାଗଲା ଷ୍ଟୁଡିଓ ଭର୍ସନ ଗୀତ ରମାକାନ୍ତ ଭାଇଟା, ନିଶ୍ଚିତ ଭାବେ କମେଣ୍ଟ ମାଧ୍ୟମରେ ଜଣାବେ। ଆଉ ଏତ୍କି କହିକିରି ନମସ୍କାର।